ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। Welcome back to my new vlog. ଚାଲୋ, ଆଜି ଆମେ ଆମର୍ ବାଏର୍ ଦେଖାମୁ, ଆଉ ଆମର୍ ବାଏର୍ ଆମେ କାଁ ହେଲା ଯେ ଯାଉଛୁଁ, ଆମର୍ ବାଏର୍‌ରେ କାଣା କାଣା ପନିପରିବା ଯୋଗେଇଛୁଁ। ଇଟା ଆମେ ଆମର୍ ବାଏର୍ ପହଞ୍ଚି ଗଲୁ। ବହୁତ ଜଲ୍ଦି ପହଞ୍ଚି ଗଲୁ ନା, କାଏଁ ଯେ କହିଲେ ଆମର୍ ଘର୍ ପାଖେ ହିଁ ଆମର୍ ବାଏର୍‌ଟା ଅଛେ, ସେଥିର୍ଲାଗି ଜଲ୍ଦି ପହଞ୍ଚି ଗଲୁ। ଆଉ ଏଇଟା ଦେଖୁଛ, ଆଲୁ ଜୁଗା ହେଇଛେ ଇନେ, ଆଉ ସବୁ ମିର୍ଚା ଏ। ଆଲୁ ଇନେ ଗୁଟେ ପଟି ଖାଲି ଦିଆ ହେଇଛେ, ଆଉ ବାକି ସବୁ ମିର୍ଚା ଏ। ଏଇଟା ଉପର୍ ସାଇଡ୍‌ର ବାଏର୍ ଏ, ଯେନ୍ଥିରେ ଆମେ ବୋରିଂରେ ଚାଷ୍ କରସୁଁ। ବୋରିଂ ଅଛେ ନା ବାହାର୍, ଉପର୍ ଆଡ଼େ, ବେଲେ ସେଥିର୍ଲାଗି ବୋରିଂରେ ଚାଷ୍ କରସୁଁ ଏଇଟା। ବାକି ଏଇଟା ଆମର୍ ସବୁ ନୁହେଁ କହ, ଏଇଟା ମୋର୍ କାକା ଘରର୍ ଏ। ଆଉ ଆଗଆଡ଼େ ଅଛେ, ଏଇଟା ଆମର୍ ଏ। ଏଇଟା ଖାଲି ମିର୍ଚା ଚାଷ୍ କରାହେଇଛେ। ଗଛ୍ ମାନେ ଭଲ୍ ଦିଶୁଛେ, ବାକି ଗୁଟେ ଗୁଟେ ମଝା ମଝାରେ ନା ଗଛ୍ ମାନେ ଅଧା ମରି ଯାଇଛେ। ଆର୍ ଟିକେ ଲେଟ୍‌ରେ ଯୋଗେଇଛୁଁ ବେଲେ ଗଛ୍ ବି ବେଶୀ ବଡ଼୍ ବଡ଼୍ ନିନ, ଛୋଟ୍ ଛୋଟ୍ ଟିକେ ଅଛେ। ଏଇଟା ଦେଖୁଛ, ଖାଲି ଖାଲି ଦିଶୁଛେ ନା ମଝା ମଝାନେ। ଇଟା ଆମର୍ ଏ, ବାକି ଇଟା ତ ବିଲକୁଲ ବି ଭଲ୍ ନି ଦିଶବାର୍ ନା, ଅଧା ଲଟା ହେଇଯାଇଛେ ବି। ଆଉ ଗଛ୍ ମାନେ ଟିକେ ଛୋଟ୍ ଛୋଟ୍ ଅଛେ, ଅଧା ମଝା ମଝାନେ ଗେପ୍ ଗେପ୍ ହେଇଯାଇଛେ, ଯେନ୍ ଯେନ୍ ନେ ମରି ଯାଇଛେ। ଆଉ ଶୁଖା ହେଇଯାଇଛେ, ପାଏନ୍ ବି ଦିଆ ନୁହା ହୁଏ ନା। ଆଉ ଇଟା ଆମର୍ ବାଏର୍ ପାଖର୍ ବାଏର୍‌ଟେ, ଯେନ୍ଟା ମାମୁଁ ଘରର୍ ଗୁଟେ ବାଏର୍ ଏ। ଆଉ ସେମାନଙ୍କର୍ ବି ମିର୍ଚା ସାନ୍ ସାନ୍ ଅଛେ, ଆଉ ସେମାନଙ୍କର୍ ବାଏର୍ ତ କାହିଁ ସେ ମୁଣ୍ଡନୁ ଅଛେ। ଆଉ ଇଟା ଇଆଡ଼େ ଟିକେ ଖାଲି ଇଟା ଦେଖାଯାଉଛେ ମିର୍ଚା, ଆଉ ଏଇଟା ସରସୋ ବୁନିଛନ୍। ଇଟା ଆମର୍ ବାଏର୍ ଏ। ଗଛ୍ ମାନେ କେନ୍ତା ଦିଶୁଛେ ନା। ଇଟା ଆମର୍ ଭିତରର୍ ବାଏର୍‌ଟା, ଯେନ୍ଥିରେ ଆମେ ଧାନ୍ ଚାଷ୍ କରିଥିଲୁ, ଆଉ ଧାନ୍ ସରଲା ପରେ ହିଁ ଇଟା ଆମେ ପନିପରିବା ଯୋଗେଇଛୁଁ, ଯେନ୍ଥିରେ କି ଅଛେ ଏଇଟା ମାଖନ୍ ଦିଆହେଇଛେ, ପାତଲ୍ ଅଛେ, କାକେର୍ ଦିଆହେଇଛେ, ଆଉ ଅଧା ଉଇଲ୍ ଯୋଗା ହେଇଛେ, ବନ୍ଧାକୁବି ଯୋଗାଲା ହେଇଛେ, ଆଉ କାଣା କାଣା ଯୋଗେଇଛନ୍ ଯେ ତ କିଏ ଜାନିଛେ। ଆଉ ଏଇଟା କାମ୍ କରୁଥିଲେ ମୋର୍ ଦାଦା ଆଉ ମୋର୍ ବାପା, ସେ ଟାଇମ୍‌ରେ ଆମେ ମୋର୍ ବହେନ ବସିଛୁଁ, ଇ ଗଛେ ଗା ନା ଚୁରେ ମାନେ କିଲୋଉଥିଲେ। ଆଉ ଏଇଟା ଆମେ ଆସିଛୁଁ, ମୋର୍ ବହେନ ସେଆଡ଼େ ଯାଇକିନା ବସିଛେ, ମୁଇଁ ଭିଡ଼ିଓ ସୁଟ୍ କରୁଛେଁ। ଏଇଟା ସବୁ ଆମର୍‌ଟେ, ସେ ଫାଲର୍‌ଟା ମୋର୍ କାକା ଘରର୍ ଏ। ଆଉ ଇ ସାଇଡ୍ ନେ ଯେନ୍ ଦେଖା ଯାଉଛେ, ଏଇଟା ମୋର୍ ଦାଦା ଚାଷ୍ କରିଛେ ଇଟା। ଆଉ ଫାର୍ଷ୍ଟ ଇ ଲାଇନ୍ ଆଡ଼ର୍‌ଟା ତ ଭଲ୍ ହିଁ ମିର୍ଚା ଦିଶୁଛେ, ବାକି ସେ ମଝି ଆଡ଼େ ନା ମରି ଯାଇଛେ। ଆଉ ଏଇଟା ଆମର୍ କୁଆଁ ଏ, ଭିତରର୍ ବଡ଼ଟେ ଅଛେ। ଏଠି ବହୁତଟେ ମୂଷା ପଡ଼ିକିନା ମରସି, କାଏଁ ଯେ କହିଲେ ଇନେ ଲେମ୍ବୁ ଗଛ ଅଛେ ନା ପାଖେ। ଆଉ ଇ ମିର୍ଚାଟା ଗୁଟେ ସାଇଡ୍ ଆଡ଼େ, ଇ ଆଡ଼ଟା ଭଲ୍ ଦିଶୁଛେ, ବାକି ମଝା ମଝା ଆଡ଼ଟା ଦେଖ ମରି ଯାଇଛେ। ଭଲ୍, ଅଧା ଭଲ୍ ଦିଶୁଛେ। ଆଉ ଇନେକା ମୋର୍ ଦାଦା ଏଇଟା ଡାଲ୍ ଚନା ପକେଇଥିଲା, ବାକି ଲଟା ଖାଇଦେଲା, ବେଲେ ଏଟାକେ ଆଉ ପଚରେନି, ହେନ୍ତା ନ ପଡ଼ିଛେ। ଏଇଟା ପାତଲ୍ ଆଉ ବନ୍ଧାକୁବିରେ ମୋର୍ ଦାଦା ଇନେ ପାଏନ୍ ଦଉଥିଲା। ବହୁତ ଧୀରେ ଧୀରେ ପାଏନ୍ ଆସୁଥିଲା, ବେଲେ ସେ ବସିଥିଲା ହେନେ। ଅଧାଥି ଦେଇ ସାରଲାନ ଆଉ ଅଧାଥି ନୁହେଁ ଦିଆ, ବେଲେ ସେଥିର୍ଲାଗି ସେ ବସିଛେ। ଦେଖ କେତେ ଧୀରେ ଧୀରେ ପାଏନ୍ ଯାଉଛେ। ଆଉ ଗଛ୍ ବି ବନ୍ଧାକୁବି ଇଥର ଇଥର ଯୋଗେଇଛୁ, ସେଥିର୍ଲାଗି ଛୋଟ ଛୋଟ ଗଛ୍ ଅଛେ। ବାକି ବହୁତ ଭଲ୍ ହେସି ଚାଷ୍। ଏଟା ଅଧାରେ ପାଏନ୍ ଦିଆ ହେଇଛେ। ଆଉ ଇ ସାଇଡ୍‌ଟା ଦେଖାଯାଉଛେ, ଏଇଟା ମୋର୍ ବଡ଼୍ କାକା ଘରର୍ ବାଏର୍ ଏ। ତାପନେ ବି ଏଟା ମର୍ଚି ଯୋଗେଇଛନ୍, ଏଟା ମୋର୍ ଦାଦାର ବାଏର୍ ଏ। ତାପନେ ବି ଖାଲି ମର୍ଚି ହିଁ ଚାଷ୍ କରିଛେ। ଗଛ୍ ଗୁରା ଭଲ୍ ଦିଶୁଛେ, ବାକି ମଝା ମଝାରେ ନା ମରି ଯାଇଛେ ଗଛ୍ ମାନେ। ଇନେ ମୋର୍ ବହେନ୍ ଧନିଆ ପତର୍ ତୁଲୁଛେ, ଯେନ୍ଟା କି ଆମେ ନେଇକି ଯାଇ ଆସିଥିଲୁ। ଆଉ ଇଟା ଉପରର ବାଏର୍ ଆଡ଼େ ଅଛେ, ଯେନ୍ଟା ବୋରିଂ ପାଖେ ଅଛେ। ଉପରର ବାଏର୍‌ଟା କେତେ ସୁନ୍ଦର ଦେଖାଯାଉଛେ ନା? ଇନେ ମୋର୍ ବହେନ୍ ଧନିଆ ପତର୍ ତୁଲି ସାରଲା ପରେ ଇଟା ଶୁଙ୍ଘି ଦେଖୁଛେ। ଇଟା ଆମର୍ ଧନିଆ ପତର୍ ପକେଇଛନ୍, ଇନେ ଭାଜି ଶାଗ୍ ପକା ହେଇଛେ, ଆଁକରିଛେ, ଛୋଟ୍ ଛୋଟ୍‌ଟା ଅଛେ। ବାଏର୍‌ରେ ଇଆଡ଼େ ସିଆଡ଼େ ବୁଲବାର୍‌ରେ ନା କେତେବେଲେ ଲାଇନ୍ ପଲେଇଗଲା, ଆମେ ଜାନି ନି ପାରଲୁ। ତାପରେ ଦେଖଲୁ ଲାଇନ୍ ନିନ, ଟିକେ ଟାଇମ୍ ୱେଟ୍ କଲୁ, ତାପରେ ଫିର୍ ବି ନି ଆସଲା ବେଲେ ଇଟା ଆମେ ଘର୍ ପଲଉଛୁ। ଏଖିନ୍ ଆମକେ କୁଆନି ଗାଧବାର୍ ଲାଗି ପଡ଼ବା, କାଏଁ ଯେ କି ନଲକୁଆନେ ଠିକ୍ ସେ ପାଏନ୍ ନି ବାହାରବାର୍। ଇଟା ଆମେ ଏଖେନ୍ ପହଞ୍ଚି ଗଲୁ ଆମର୍ ଘର୍ ପାଖର୍ କୁଆଁ, ଯେନେ କି ଆମେ ଏଖେନ୍ ପାଏନ୍ ବୁଡ଼େଇ କରି ଗାଧମୁ। ବହୁତ ଦୂରେ ପାଏନ୍ ଅଛେ, ଆଉ ଇନର୍ ପାଏନ୍ ନା ବହୁତ ଥଣ୍ଡା ଲାଗ୍ସି। ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରବ, ଯଦି ଭଲ୍ ଲାଗଲା like, share, comment and subscribe କରବ। ଭିଡ଼ିଓକେ ଇନେ ଏଣ୍ଡ କରୁଛେଁ, ନେକ୍ସଟ ଭିଡ଼ିଓରେ ଦେଖା ହେମା। Thank you for watching this video.